ହ୍ୟାଲୋ ଗାଇସ୍, ଯାହା ତ କଲେଜ ଥି ହଉଥିଲା ହଉଥିଲା, କଲେଜରେ ଯେତେ ଜାଣା ଦି ଦେଖାବାର ଥିଲା, ବହୁତ ଜିନିଷ୍ ଦେଖଉଛେଁ କଲେଜରେ। ଆଉ ଯେ ଯେ ନି ଦେଖବାର ଥିଲେ ଦେଖ, ଟିକେ ସପୋର୍ଟ କର ଭାଇକେ। ହେନ୍ତା ହି କଲେଜରେ ବହୁତ ଜିନିଷ୍ ଦେଖଉଛେଁ, କିନ୍ତୁ ଆଜକା ରବିବାର ଏ, ଆଉ ମାସି ସାନିକା ମୋଟୁ ସେ ଦେଖିପାରୁଥିବ କେନ୍ତା। ଆମେ ଏଇଟା ରାନ୍ଧୁଥିଲୁ ଗ୍ୟାସ୍, ଗ୍ୟାସ୍ଟା ସରିଗଲା, ଆମେ ଜାନିନି, ଥାର୍ ନି ପାଇ, ସେ ଗ୍ୟାସ୍ଟା ହେନ୍ତା ହି ପୁଡ଼ି ଯାଇଥିଲା ନି କହ, କାଲକା ସବୁ ଗ୍ୟାସ୍ ଭାଗି ଦେଇଥିଲା, ବେଲେ ସେଥିର୍ ଲାଗି ସିଷ୍ଟମ୍ କରିଥିଲୁ, ବୁଝିପାରୁଥିବ। ବୋଇଲେ ଯେ ଦାଇଲଟା ଅଧା ଅଛି ନ, ରାନ୍ଧି ନିଆ ସାରୁ। ଆଉ ହେଥିରେ ଯୁଗାଡ଼ୁ ବୁଦ୍ଧି କରଲୁ, ଅଧା ରାତି ଇଟା ଖୋଜିଲୁ, ଇଟା ଖୋଜିକରି ଜରି ଜୁରା ଆନିକରି ସବୁ କାଠ କୁଟି ଆନିକରି ଇଟା ଦେଖିପାରୁଥିବ। ଆମର୍ ରନ୍ଧିଆ ଭାଇଟା ଜଲଉଛନ୍ ଏଖିନଟା। ତ ଜଲାସନ୍ ଆଉ କାଁ କାଣା କରୁଛନ୍ ଯେ ଦେଖମା, ଭିଡ଼ିଓରେ ବନି ରହ। ଆଉ ସବସ୍କ୍ରାଇବ୍ ଗୋଟେ କରିଦିଅ। ମାଚିସ୍ ଦେଖିପାରୁଥିବ, ତିନିଟା ଚାରିଟା ମାଚିସ୍ ଆନିଛେଁ, ଭାଇଲ୍ ନି ଜଲବା ହେଲେ ଗାଲ୍ ଲାଗ୍ବା କହିକିରି। ତ ଏଥର ଏନ୍ତା ମୁଇଁ ସେ ବାଟେ ପଡ଼ିଥିସି, ଯେସି ଆଡ଼େ ବୁଲିକା ଯିବେ ବେଲେ ପିଲା ପିଲିକିରା ପଡ଼ିଥିସି ବାଟେକା, ଡମ୍ଫ ନୁ ପଡ଼ିଥିସି, ଜରିଟେ ଧରିଥିବି, ଚାରିଟା ପାଞ୍ଚଟା ବଣ୍ଢେଇ ଆନି ଆସବି। ଆଉ ନା ପିଲା ଥି ଚୁଲ୍ହା ଥି ରାନ୍ଧସନ୍ କି ବାଲ୍ଟିନ୍ ଥି ରାନ୍ଧସନ୍, ବାଲ୍ଟିନ୍ ବାଲା। ଯେନ୍ତା ହେଲେ କର୍ମା, କିନ୍ତୁ କର୍ମା ଗୁଟେ। ମାନେ ଗ୍ୟାସ୍ ବଚାଓ ଅର୍ ଜିନ୍ଦଗି ଚଲାଓ, ହେନ୍ତା ହେ। ବୋଇଲେ କାଁ କାଁ କରୁଛୁଁ, କେନ୍ତା କେନ୍ତା ଟାଇପ୍ର ରାନ୍ଧୁଛୁଁ, କେନ୍ତା କରୁଛୁଁ, କେନ୍ତା ସଞ୍ଚୟ କରୁଛୁଁ, ସବୁ ଜିନିଷ୍ ଦେଖବ। ଗୁଟେ ଗୁଟେ ଜିନିଷ୍ ଦେଖାବି, ତ ଭିଡ଼ିଓରେ ବନି ରହ। ଆଉ ଏଇଟା ଧରେ ନି ପାରଲା ଫିଲହାଲ, ବୋଇଲେ ଫିର୍ ଘେ ଧରୁଛେ ଆଉ ଘେ। ତ ଇତାର ନାଁ ରାମେଲ ଏ, ରାମେଲ ମିଞ୍ଜ ନା ହୋ। କେନ ରହବ? ସରଫଗଡ଼ ତେଲେଣ୍ଡି। ସରଫଗଡ଼ର ତେଲେଣ୍ଡି ରହେ ପରେ। ତ ଆମେ କେନ ଜାନିଛେ, ଛାଡ଼। ଯେନ ରହୁ ସୁନ୍ଦରଗଡ଼ରେ ତ। ତ ସପୋର୍ଟ କର ସୁନ୍ଦରଗଡ଼ିଆ ଭାଇଗରା, ଯେ ଯେ ଦେଖୁଛ ଆମର ଭିଡ଼ିଓ। ଲାଇକ୍ ଗୁଟେ ଗୁଟେ କରବ, ଲାଇକ୍ ଟିକେ ଟିକେ ମାରବ, ଲାଇକ୍ ଟିକେ ଟିକେ ମାରିଦିଅ, ଆଉ ସବସ୍କ୍ରାଇବ୍ ପୁରା ଦବେଇ ଦିଅ, ଜାନଲ। ତ ଏଇନେ ଟିକେ ପାପଡ଼ ଅନ୍ କରିଦେବ, ସବୁ ଦିଶବା, ଅଲ୍ ନୋଟିଫିକେସନ୍ ମାରିଦେବ। ଆଉ କାଣା କହ? ଏଇଟା ଦେଖିପାରୁଛ, କେନ୍ଟାକେ ଜଲଉଛୁଁ ଯେ ଆମେ। ଏଇଟା କାଠ ନି ପାଇଲୁ ବୋଇଲେ କାଁ କରମୁ ରାତିକା, ବାଉଁଶ ଗୁଟେ ଭଙ୍ଗେଇ ପକାଲୁ ହେଟା, ଆଉ ଏଇଟାକେ ଭଙ୍ଗେଇ ଭଙ୍ଗା କରି ରଫାରେ ସେଟା ବି ଭଙ୍ଗାଲୁ, ଆଉ ଜଲଉଛୁଁ। ତ ଟିକେ ଜୋସ୍ ଥି ପଲେଇ ଆସିଥିଲି ବୋଲି ଯେନ୍ତା ତେନ୍ତା କହିଦେଲି ଭିଡ଼ିଓରେ, ହେଥିରେ ମାଫ କରବ। ଆଉ କେନ୍ତା କେନ୍ତା କରୁଛୁଁ, ଆମର୍ ଯୁଗାଡ଼ୁ ଜୀବନ କେନ୍ତା ଚଲୁଛେ, ମାନେ ବର୍ଷେ ପୁରା ଆମେ କାଁ କରୁଛୁଁ ଦେଖାମା, ବର୍ଷେ ଭିତରେ ଆମର୍ କାଁ କାଣା ବଦଲୁଛେ ଦେଖମା। ତ ଯେ ଯେ ନୂଆ ଅଛେ ସବସ୍କ୍ରାଇବ୍ କରିଦେବ। ତ କହବାର୍ ଅଭ୍ୟାସଟା କାଁ ହେଇଯିବା ଏଇ ସମ୍ବଲପୁରୀ ବ୍ଲଗ୍ ଥି। ହିନ୍ଦୀ ଚ୍ୟାନେଲ୍ ଗୋଟେ ଖୁଲବାର୍ ଅଛେ, ହିନ୍ଦୀରେ ବି ବ୍ଲଗ୍ ଆସ୍ବା। ହିନ୍ଦୀରଟା କେନ୍ତା କେନ୍ତା ଆସ୍ବା ଯେ ସେଟା ଖୁଲି ସାରିଲା ପରେ ଦେଖାମା। ତ ଫିର୍ ଘେ କହେଲି, ଫାଲତୁ ଲୋକ୍ ଛାଡ଼, ଭିଡ଼ିଓରେ ବନି ରହ, ରାନ୍ଧି ରୁନ୍ଧା ସାରସୁଁ ଆଉ ଦେଖମା। ତ ଗାଇସ୍, ଦେଖିପାରୁଥିବ ଏଇଟା ଚୁଲ୍ହା ଆମର ବନୁଛେ, ରନ୍ଧିଆ ଭାଇ ନେ ବସିଛନ୍, ଦେଖିପାରୁଥିବ। ଆଉ ଚୁଲ୍ହା ତ ଜଲିଗଲା ପୁରା କେଡ଼େ ଆଟେ, ରାତ୍ ହେଇଗଲାନ ଧୁମ୍ ଟିକେ ନି କହ। ତ ଏଇଟା ବନୁଛେ, କାଁ ଦାଲ୍ ଅଧା ରାନ୍ଧିଥିଲୁ, ସରିଗଲା ଗ୍ୟାସ୍। କାଲିଠାନୁ ମୁଇଁ କୋଇଲା ଚୁରେଇକି ଯିବି, କୋଇଲା ଥି ରାନ୍ଧମି। ଏଇ ଗ୍ୟାସ୍ ଗୁସା ବାଲା ବହୁତ ସିଷ୍ଟମ୍ କରି ଲାଗ୍ବା ଟିକେ ନା। କେନ୍ତା କେନ୍ତା ସଞ୍ଚୟ କରମୁ ଯେ ଦେଖବ ଏଥର ଭିଡ଼ିଓ ରାତି। କାଣା କରେଇ ଢାପନି? ଢାପନି ନାହିଁ। ହେଲେ? ସରସୋ। ସରସୋ କେ ଟିକେ ଆନବୁ ଆଉ ପାଏନ୍ ଟିକେ ଆନବୁ। ସରସୋ ପାଏନ୍ ଆନିକି ପଟେଇଛେ। ପାଏନ୍ ବୋତଲ ସେନ ଅଛେ, ସରସୋ ଟିକେ ଏନୁ ଦେଖିପାରୁଥିବ, ସଫାସଫି ପୁରା କରିଦେଇଛେଁ ସବୁଆଡ଼େ। ତ ସରସୋ ଦେଖି ଲାଗୁଛେ। ମୁଇଁ ରାନ୍ଧି ରୁନ୍ଧା ବି ନି ଜାନେ, ରାନ୍ଧି କେତେ ଦିନ ସେ ଶିଖୁଛେଁ ଦେଖମା। ରୁମ୍ हमर पूरा सफा सफा है, क्लियर क्लियर सफा रखसूँ पूरा। ଇଟା ନି ରାନ୍ଧୁ, ସେନେ ରାନ୍ଧବାର୍ କଥା, କିନ୍ତୁ ଆଜକା ଗ୍ୟାସ୍ କେ ବନେଇ ଆନଲା ରାନ୍ଧନେ। କାଲି ପୁଡ଼ି ଯାଇଥିଲା ସେ ଛୋଟ୍ ଗ୍ୟାସ୍ଟା, ବୋଇଲେ ବଡ଼ ଗ୍ୟାସ୍ କେ ବନେଇ ଆନିଛେ, ଘରୁ ଆଜକା ଯାଇଥିଲା ଆନଲା। ବୋଇଲେ ଏଟା ଗ୍ୟାସ୍ ବି ସରି ଯାଇଛେ, ସେଟା ନି ଜାନି ଆମେ ଭରବାର୍ କଥା। ଗ୍ୟାସ୍ ଏଖେନ୍ ନି ଭରଲେ ଚଲବା, କାଠ ଥି କାମ ଚଲେଇ ଦେମୁ ଥୁରେ ଦିନ। କୁଇଲା ଆନି ଆସବି କାଲକା ଯାଇକରି ହେଲେ ତ ଚଲିଯିବା। ନା ଗୋବର ଉଣି ଆନମା ନା ସୁଖାମା। ଗୋବର ଗ୍ୟାସ୍ କର୍ମା। ये बड़ी अच्छी बात कही आप। ଇନୁ ଡୁଡ଼ା ଗୁଟେ କୁଡ଼ମା କେଁ, ଆର୍ ଜୁଡ଼ମା ନିଜେ ନିଜେ ମିସ୍ତ୍ରୀ ବନମା, ସିଭିଲ୍ ଇଞ୍ଜିନିୟର ବନିଯିମା ତାର୍ ପରେ। ତ ଏଟା ଦାଲ୍ ଦୁଲିକେ ରାନ୍ଧି ସାରମା, ତାରେ ଫିର୍ ଆଗାଡ଼ି ଦେଖମା, ଭିଡ଼ିଓରେ ବନି ରହ। ତ ଏଟା ଫିଲହାଲ ଡାଇଲ୍ ଢାଲି ଦେଇଛୁଁ, ଦେଖି ପାରୁଥିବ, ଆଉ ପାଏନ୍ ପୁନା ଟିକେ ଦେଇ ଦେଇଛୁଁ, ବହୁତ ବହଲିଆ ହେଇଯାଇଥିଲା, ବହଲିଆ କହେସନ୍ ତ, ମୁଟା ହେଇଛି ସେଟାକେ, ଗାଢ଼ା ହେଇଯାଇଥିଲା, ବହଲିଆ ହେଇଯାଇଥିଲା। ତ ପାଏନ୍ ପୁନା ଢାଲି ଦଉଛୁଁ, ଆଉ ଦେଖି ପାରୁଥିବ କିଛି ଏନ୍ତା ଦିଶୁଛେ। ମର୍ଚି ମୁର୍ଚା ନି ଥି, ଶୁଖା ମର୍ଚି ବୋଇଲେ ନି ଦେଇ, ଆଉ କଞ୍ଚା ମର୍ଚି ଜଲସି ବୋଇଲେ ଆମେ ନି ଦଉଁ, ରହେ, ମୁଇଁ ନି ଖାଏ କହ, ସେ ଖାଏସି। ସେ ତ ଦାଇଲ୍ ନି ଖାଏ, କେନର୍ ଗେଜାଟେ ଯେ ଜଙ୍ଗଲ ନୁ ଉତରି ଆସିଛେ। ମୁଇଁ ଏତ୍କି ନ ଦାଇଲ୍ ଖାଇବି ଭାବୁଛି। ତ ଏଟା ଫିଲହାଲ ପାପଡ଼ ଚିରା ଚିରି ଚାଲିଛେ, ଦୁଇଟା ତ ହେଇଯିବା ଆଜି ଲାଗି, ସବୁ ଖାଇଦେଲେ 75 ଟଙ୍କା ନେଇଛେ, ବାଧିଯିବା। ବାହାରେ ରହୁଥିଲେ ଟିକେ ଆଡଜଷ୍ଟ କରି ରହବାର୍ କଥା। ଏକା ଦିନେ ସବୁ ଖାଇଦେଲେ କହି ନି ହୁଏ। ହେତ୍କି ତ ହେଇଯିବା, ଏଇଟା ରଖିଦଉଁ, ଫିର୍ ଅଲଗା ଦିନ ଏଟା ଖାଏମା। ତ କେନ୍ତା ଛାନୁଛୁଁ ଦେଖ, ଭିଡ଼ିଓରେ ବନି ରହ। ଆଉ ରମେଲ, କିଛି କହି ଚାହୁଁଛ? ହଁ, ସୁରତ ଦା ଛାନବା ଏଖନ୍, ଇଟା ଦେଖବ। ତାପନେ କି ଏଖନ୍ ରମେଲ ଦା ଛାନବା। ସୁରତ ଦା ଛାନବା ଏଖନ୍, ତାପନେ କି ମୁଇଁ ପୁରା ଶିଖଉଛେଁ ଏଖନ୍। ଲାଇକ୍ କରବ, ସବସ୍କ୍ରାଇବ କରବ, ସେୟାର କରବ, କମେଣ୍ଟ କରିଦବ। ମୋର୍ ରେସିପିକେ ଫିର୍ ନ୍ୟୁ ନ୍ୟୁ ଥି ଆସବା, ଦେଖବ। ନ୍ୟୁ ନ୍ୟୁ ବନାମା କ। ନ୍ୟୁ ନ୍ୟୁ ବନାମା, ସବୁ ଦେଖବ ଆଉ ଶିଖବ, ଆଉ କେନ୍ତା ଲାଗ୍ବା ହେଟା ସବୁ କମେଣ୍ଟ କରବ। ଆରେ ଏଟା କାଣା ଶିଖବାର୍ ନାଇଁ ସେ କେଁ? ତ କହ। ଦେଖବ ଆଉ ଶିଖବ ଆଉ ଛାନବ ଆଉ ଖାଇବ ଆଉ ଲାଇକ୍ ଆଣ୍ଡ ସବସ୍କ୍ରାଇବ କରିଦବ। ଓକେ। ତ ଆଜିର୍ ଲାଗି ଏତ୍କି କହ। ଆଜିର୍ ଲାଗି ଏତ୍କି। ଆଜିର୍ ଲାଗି ଏତ୍କି। ଖାଇଲାଟା ଆମେ ନି ଦେଖୁଁ, ଖାଲି ରାନ୍ଧବା ଯାକର ଦେଖାସୁଁ କହ।